ଆଜ୍ଞା ମାନକୁ ନମସ୍କାର, ମୁଇଁ ଆପଣମାନଙ୍କର ରୀନା କୁମ୍ଭାର। ଆଉ କାଲି ଆମର ପ୍ରୋଗ୍ରାମ ଥିଲା କନ୍ଧମାଳ ଜିଲ୍ଲା ଆମର ବଲଦାପଡ଼ାନ। ଆଉ କାଲି ତ ଭିଡ଼ିଓ ଛାଡ଼ି ନାଇଁ ପାରି, କାଁ କରି ଦେଖୁ ତ କେତେଟା ଗାଁରୁ ପିଲାମାନେ ଆସୁଛନ୍, ଟିକେ ଡେରି ହେଲା, ସେଥିର୍ଲାଗି ବି ଛାଡ଼ି ନାଇଁ ପାରି। ଆଉ ବର୍ତ୍ତମାନ ଯେନ୍ ଗାଁରେ ପ୍ରୋଗ୍ରାମ କାଲି କରୁଥିନୁ ଆମର କନ୍ଧମାଳ ଜିଲ୍ଲା ବଲଦାପଡ଼ାନ, ବର୍ତ୍ତମାନ ସେନ ଅଛୁଁ ତାଲି। ଆଉ ପେମେଣ୍ଟ ତ ରାତି ହେଇ ସାରିଲାନ। ଆଉ ଆମର ପାର୍ଟିର ଲୋକେ ଦେଖ ଗୁଟେ ନିମନ୍ତ୍ରଣ ଦେଇଛନ୍ ଆମର ଆଜ୍ଞା ମାନେ, ତାକର ଆମର କନ୍ଧମାଳ ଜିଲ୍ଲାରେ ଇଟା ଚଲସି ତାର୍ ମାନେ। ଆମକୁ ଗିଫ୍ଟ ଦେଇଛନ୍, ଦେଖନ୍, ଜୟ ମା ମେଟାକାନୀ ମହିଳା ଦଣ୍ଡ ନୃତ୍ୟ ରୀନା କୁମ୍ଭାର ପାର୍ଟି ଅଲ୍ ଟିମ୍କୁ। ସେଥିର୍ଲାଗି ଆମର୍ ଆଜ୍ଞା ମାନକୁ ଯେତ୍କି ବି କମିଟି ତରଫରୁ ଅଛନ୍, ସମସ୍ତଙ୍କୁ ମୋର୍ ତରଫରୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଜଣାଉଛେଁ। ଆଉ ସମସ୍ତଙ୍କୁ ମୋର୍ ତାଙ୍କର ଆଶୀର୍ବାଦ ମୋର୍ ଉପରେ ପଡ଼ିଥାଉ। ଟିକେ ଟିକେ ଆଗକେ ଯିମା, ଆଉ ଟିକେ ଓଜନ ବହୁତ ବଢ଼ବା। ଆପଣମାନେ ପୁରାପୁରି ରିଏଲି ଦେଖି ପାରୁଛନ୍, ଚମକି ପଡୁଥିବେ ଟିକେ। ଆମର ଇଆଡ଼େ ନାଇଁ ଚଲେ। କନ୍ଧମାଳ ଜିଲ୍ଲା ଆମକୁ ଗିଫ୍ଟ ପଡ଼ିଛେ ନାଇଁ ଦାଦା? ହଁ। ଆଉ ବର୍ତ୍ତମାନ ଟୁନା ମାଷ୍ଟର କାଣା କହୁଛନ୍, ତାର୍ ମୁହଁରେ ଟିକେ ଶୁନମା। ହ୍ୟାଲୋ, ହାଏ, ସମସ୍ତଙ୍କୁ ମୋର୍ ନମସ୍କାର। ମତେ ତ କମ୍ ବେଶୀ ଟିକେ ଜାନିଛନ୍। ଆର୍ ଆଜି ଆମର ପ୍ରୋଗ୍ରାମ ଥିଲା ବଲଦାପଡ଼ାରେ, ଆର୍ ପ୍ରୋଗ୍ରାମ ବହୁତ ଭଲ୍ ଲାଗଲା। ଆର୍ ଆଜ୍ଞା ମାନେ ବି ତ ସମସ୍ତେ ଅଛନ୍। ଆର୍ ଆଇଛନ୍, ଏଟା ମୋର୍ ପୁତୁରା ଟିକେ ଦେଖୁନ୍, ସୌନ୍ଦର୍ଯ୍ୟ କୃଷ୍ଣ ଟିକେ। ସେ ବାବୁ ଟିକେ ଦୁଇ ପୁରା ରିଏଲି ଷ୍ଟୋରି ଦେଇଦେ, ଯେନ୍ଟା କି ଆମର କୁନା ଦାଦା ତାଙ୍କର ଭାଇ ସାନଟା। କହ ବାବୁ, ସୌନ୍ଦର୍ଯ୍ୟ। ଆଜ୍ଞା ମାନେ ନମସ୍କାର, ମୋର୍ ନାଁ ହଉଛେ ସୌନ୍ଦର୍ଯ୍ୟ ବଗର୍ତ୍ତି, ଯେନ୍ଟା କି କୁନା ବଗର୍ତ୍ତିଙ୍କର ତାଙ୍କର ଭାଇ, ତାଙ୍କର କାକାର ପୁଅ। ମୋର୍ ନାଁ ସୌନ୍ଦର୍ଯ୍ୟ ବଗର୍ତ୍ତି। ଆର୍ ଆମର୍ ରୀନା ଦିଦି ଆର୍ ଆମର୍ ଯେନ୍ଟା କି ସମୀର ଦାଦା ଡାକିଥିଲେ, ଆସିଛେଁ ଏଇଟା। ଏତ୍କି କହିକିରି ମୋର୍ ନମସ୍କାର। ଆଉ ଯେନ୍ ଗିଫ୍ଟ ଦେଇଛନ୍ ତାଙ୍କର ବାବାରେ ପଦେ କହିଦିଅ। କେନ୍ତା ଗିଫ୍ଟ ପଡ଼ିଛେ। ଦିଦି ତମେ କହିଲ ନା ସମାନଟା। ମୁଟୁ, ଏ ମୁଟୁ। ଆଉ ବର୍ତ୍ତମାନ ଯେନ୍ଟା କି ଦେଖନ୍ ଆମର ଦାଦା। ହଁ, ଆଜ୍ଞା ନମସ୍କାର। ଏ ପ୍ରୋଗ୍ରାମ ଥିଲା କନ୍ଧମାଳ ଜିଲ୍ଲା। କନ୍ଧମାଳ ଜିଲ୍ଲା ବଲଦାପଡ଼ା। ଏ ପ୍ରୋଗ୍ରାମ ବି ଭଲ୍ ହେଇଛେ, ସମସ୍ତେ ଖୁସ୍ ଅଛନ୍। ଆଉ ଏଇଟା ଆମର ଆପଣମାନେ ଜାଣିଥିବେ, ମା ମାଟାକାନୀ ଦଣ୍ଡ ତ ବଡ଼ ତ ନାଇଁ ହୁଏ, ସମସ୍ତେ ଜାନିଛନ୍, ରୀନା କୁମ୍ଭାର ବୋଲେ ସମସ୍ତେ ଜାନିଛନ୍। ତ କାଣା କହେମି ଆଜ୍ଞା, ଏତିକି କହିକିରି ମୁଇଁ ଖୁସି ରହୁଛେ। ଆମର ରାଧା କାଣା କହୁଛନ୍, ତାଙ୍କର ମୁହଁରୁ ଟିକେ ଶୁଣ। ଆଜ୍ଞା ମାନେ ନମସ୍କାର, ମୁଇଁ ରୀନା ପାର୍ଟିର, ମେଟାକାନୀ ପାର୍ଟିର ରାଧା କହୁଛେଁ। ତମେ ରାଧା ଯେହେତୁ ଟିକେ ଗିଫ୍ଟ ଧର, ମତେ ମୋବାଇଲଟା ଦିଅ। ହଁ, ଧନ୍ୟବାଦ। ମୁଇଁ ରୀନା ପାର୍ଟିର ରାଧା କହୁଛେଁ, ମେଟାକାନୀ ପାର୍ଟି। ଆରୁ ଗାଁ ନା କେନା ଆଜ୍ଞା? ବଲଦାପଡ଼ା। ବଲଦା ଗାଁ ନୁ ଆମେ। ବଲଦାପଡ଼ା। ବଲଦାପଡ଼ା। ଆଜ୍ଞା ମାନେ କମିଟି ବାଲେ ଆମକୁ ଇଟା ଗିଫ୍ଟ ଦେଇଛନ୍। ଆମର ସମସ୍ତଙ୍କୁ, ଆମର ପାର୍ଟି ଟିମ୍କୁ ସମସ୍ତଙ୍କୁ ଦେଇଛନ୍। All team. All team ତାର୍ ମାନେ ସମସ୍ତଙ୍କୁ ଦେଇଛନ୍। ମା ମେଟାକାନୀ ସବୁବେଳେ ତାହାକୁ ଖୁସିରେ ରଖିଥାଉ। ଆମକୁ ଲାଇକ୍ କରବେ, ସବସ୍କ୍ରାଇବ କରବେ, ଆମର ପାର୍ଟି ସବୁବେଳେ ଆଗକେ ବଢ଼ଉଥିବେ। ଆମର ରୀନା ଅଫିସିଆଲ କେ ଜୟ। ଜୟ ମା ମେଟାକାନୀ କି। ଆମର ମ୍ୟାନେଜର ଆଜ୍ଞା କାଣା କହୁଛନ୍? ଆମର ମ୍ୟାନେଜର କାଣା କହୁଛନ୍, ତାଙ୍କର ମୁହଁରେ ସେ ଗିଫ୍ଟ ଦେଖିକି ଟିକେ ପଦେ ଜହ କହିବାର ଆଶା ଲାଗୁଛେ। ସେ ମାଲଟା ତ ମୁଇଁ ପହେଲା ପିନ୍ଧବାର ଚାହେ। ରାଧା ଧରିଛନ୍ ସେନେ ଟିକେ, ମୁଇଁ ଟିକେ ମ୍ୟାନେଜର ଆଜ୍ଞା ଦେଖ। ଜୁହାର, ଜୟ ମା ସମଲେଇ। ଆର୍ ବର୍ତ୍ତମାନ ତ ଆମେ ଆସିଥିନୁ ଇଟା କନ୍ଧମାଳ ଜିଲ୍ଲା ମାଲଦାପଡ଼ାକେ। ମାଲଦା ନି ସେ ବଲଦାପଡ଼ା। ହଁ, ବଲଦା କି ମାଲଦା ସେଟା ଗୁଟେଟା। ଆରୁ ବର୍ତ୍ତମାନ ଯେନ୍ଟା କି ଆମକୁ କଣ୍ଟାକ୍ଟ କରିଥିଲେ ଯେନ୍ ଦାଦା, ସେମାନେ ଟିକେ ଦୁଇ ପଦ କହେବେ, ଯେନ୍ଟା ହର୍ତ୍ତା କର୍ତ୍ତା ଏଇ ଆମର ପାର୍ଟିର ତାର ମାନେ ବିଧାତା। ଟିକେ ଦୁଇ ପଦ କହେବେ। ସମସ୍ତଙ୍କୁ ନମସ୍କାର। ଆଉ ମୁଇଁ ହଉଛି ଆମର ବାଲଦାପଡ଼ା ଗାଁର ସେକ୍ରେଟାରୀ ଆଏ, ଆଜ୍ଞା ହଉଛନ୍ ସଭାପତି ଆଏ, ଆମର ଉପଦେଷ୍ଟା ମଣ୍ଡଳୀ ସମସ୍ତେ ଅଛନ୍। ଆର୍ ଏ ସମୀର ଦାଦାକେ ଆମେ କଲ୍ କରିଥିନୁ ଆରୁ କଣ୍ଟାକ୍ଟ କରିଥିନୁ। ଆର୍ ଆମେ ତାହାଙ୍କୁ କଲ୍ କରିକିରି ଗୁଟେ ଆଡ଼ଭାନ୍ସ ଦେବାର କଥା, ଲୋକମାନେ 50% ଆଡ଼ଭାନ୍ସ ଦେଲେ ଯାକ ଆସନ୍, କିନ୍ତୁ ଗୁଟେ ଆମକୁ ବହୁତ ଖୁସି ଲାଗୁଛେ ଯେ ଆମେ ମାତ୍ର 5000 ଟଙ୍କା ଆଡ଼ଭାନ୍ସ ଦେଇଥିନୁ, ଆର୍ ପଛେ ଆଜ୍ଞା ମାନେ ଆସିକରି ଆମକୁ ସହଯୋଗ କରିଛନ୍, ସେ କଥା ପଦେ ରଖିଛନ୍, ସେଥିର୍ଲାଗି ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆର୍ ଯେନ୍ କଥା କହିଥିଲେ ସେ ଅନୁସାରେ ଆଜି କାଲି ରାତିର କାର୍ଯ୍ୟକ୍ରମ ଠିକ୍ ଠାକ୍ ଭାବରେ ହେଲା। ଆରୁ ଆମକୁ କାର୍ଯ୍ୟକ୍ରମ ଏତେ ଫେମସ୍ ଭଲ୍ ଲାଗଲା ଯେ ଆମେ ଆରୁ ସେଟା ବାକ୍ୟରେ କହି ନାଇଁ ପାରୁ। ଆର୍ କାଣା କହେମି, ଇ ଦଣ୍ଡ ନୃତ୍ୟଟେ ଆଗାମୀ ଦିନରେ ସବୁଦିନ ଲାଗି ବଜାୟ ରହୁ, ଏତ୍କିର କାମନା କରି ମା ସମଲେଇକେ ନମସ୍କାର। ନମସ୍କାର। ତ ମୁଇଁ ଟିକେ କହେସି। ମେଟାକାନୀ ତରଫରୁ ଅଲ୍ ଟିମ୍, ଆମର୍ ବଲଦାପଡ଼ାର ଯେତ୍କି ଦର୍ଶକ ମାନେ ଅଛନ୍, ଯେତ୍କି ବଡ଼ ବଡ଼ ଅଛନ୍, ସମସ୍ତଙ୍କର ତରଫରୁ ଫେର୍ ଥରେ ଆମର୍ ଯେତ୍କି ବି ଅଡ଼ିଏନ୍ସ ପବ୍ଲିକ୍ ମାନେ ଯେତେ ଲୋକ୍ ମୋବାଇଲରେ ଦେଖୁଛ, ସମସ୍ତଙ୍କୁ ଆମର୍ ତରଫରୁ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା। ଆଉ ଯେତେ ବି ଆମର୍ ଦଣ୍ଡ ପାର୍ଟି, ଯେତ୍କି ବି ଆମର୍ ପରିବାର ଅଛନ୍, ସମସ୍ତଙ୍କୁ ଏନ୍ତା ସବୁନ ଭଲ୍ ପ୍ରେମ୍ ମିଲୁ, ଭଲ୍ ସ୍ନେହ ଆଦର ମିଲୁ, ସବୁ ଜାଗାରେ ଏନ୍ତା ପ୍ରୋଗ୍ରାମ୍ ହଉ। ଯଦି ବି ଭୁଲ୍ ଭାଲ୍ ଥିଲେ ଟିକେ ମାଫ୍ କରବେ ଆଜ୍ଞା ମାନେ। ଆପଣ ତ ଟିକେ ଜାନୁଛନ୍ ଆଜକାଲ୍ ଆମର୍, ହେଲେ କାଁ କରବ, ଆମର୍ କନ୍ଧମାଳ ଜିଲ୍ଲା ଯେପରି ଶୀତ୍ ରେ ବାବା, ନାଇଁ କହ ସେ କଥା, ଭୟଙ୍କର ଶୀତ୍। ବିନା ଜ୍ୟାକେଟ୍ରେ ପଲେଇ ଆସିଛି, ମେହସୁସ୍ କରୁଛେଁ ଶୀତ୍ଟା କାଣା ଲାଗୁଛେ। ଆଉ ବର୍ତ୍ତମାନ ସମସ୍ତେ ଆସୁନ୍, ମୋର୍ ତରଫରୁ, ଆମର୍ ମେଟାକାନି ତରଫରୁ ଗୁଟେ ଗୁଟେ ସମସ୍ତଙ୍କୁ ମିଠା ଖୁଆବାର୍ ଲାଗି ଦିଆଯିବା। ଆର୍ ଚାଉଲ୍ ତ ଟିକେ କମ୍ ପଡ଼ିଛେ, ଖିରି ବନାମି ସବୁ। କେନ୍ତା ଲାଗ୍ବା ଟିକେ କମେଣ୍ଟ ଦ୍ୱାରା ଜଣାବେ। କୁନା ଖାଇଲେ କେନ୍ତା ଲାଗ୍ବା ଖିରି? ପୁରା ଏକ ନମ୍ବର ଲାଗ୍ବା ବାପା ଖିରି। ଆରୁ ଘାଟି ଟିକେ ଦେଖେଇଦେମା ବାପା, ଘାଟି। ଘାଟି ଦେଖାମା ଟିକେ। ଘାଟି ଟିକେ ଦେଖେଇଦେମା ଟିକେ। ସୁଟାନୀ ଘାଟି, ଘାଟି ନା କାଇଁ ଛାଡ଼ସ, ସୁଟାନୀ ଘାଟି। ସୁଟାନୀ, ଆମର ସୁଟାନୀ ଘାଟି। ପୁରା ଟିକେ ଫେମସ୍ ଘାଟି ସେଟା। ଆର୍ ଟିକେ ଦେଖେଇଦେମା ଟିକେ। ବର୍ତ୍ତମାନ ସାମାନ ଲୋଡ କରୁନ, ମୋର ଭଞ୍ଜା ମଗସର ହାଡ଼େ କାମରେ ବ୍ୟସ୍ତ ଅଛନ୍। ତାଙ୍କର ମୀନା ବଜାର ସବୁ ପଡ଼ିଥିଲା, ଦେଖି ପାରୁଥିବେ। ମୀନା ବଜାର ଲେହେଟି ଆମର ମ୍ୟାନେଜର ବସିକରି କାଲି କଥା ହେଇଗଲି। ବଡ଼ ଲେହେଟି ନାଇଁ ବସନ୍, ସାନ ଲେହେଟି ଯ। ଆମର ବଲଦାପଡ଼ାରେ ତାର ମାନେ ଜଗନ୍ନାଥ ମନ୍ଦିର ପୂଜା ଚାଲିଛେ। ଜୟ ଜଗନ୍ନାଥ କି ଜୟ। ଜୟ ଜଗନ୍ନାଥ କି ଜୟ। ଖାସ କରି ଆମେ ତ ଆସିଥିନୁ ମନ୍ଦିର ପ୍ରତିଷ୍ଠା, ସେଟା ପାସୋରି ଦେଇଛୁ, ପଛେ ଜଣାଉଛୁ, ଆପଣମାନେ ବି ଜାଣିପାରୁଥିବେ। ଖାସ କରି ବଲଦାପଡ଼ାକେ ଆସିଥିନୁ ମନ୍ଦିର ପ୍ରତିଷ୍ଠା ଉପଲକ୍ଷେ। ଆଉ ଆଜି ବି ଆଜ୍ଞା ମାନେ କେନ୍ ତାଙ୍କର ଆଡ଼େ ମାନେ ପ୍ରୋଗ୍ରାମ ରଖିଛନ୍, ଆମରଟା ଫାଷ୍ଟ କରି ପକେଇଥିଲେ। ସେଥିର୍ ଲାଗି ଆମକୁ ବହୁତ ଖୁସି ଲାଗଲା, ଗିଫ୍ଟ ବି ମିଲଲା। ଆଜି ଫାଷ୍ଟ ନାଇଁ କରିଥିଲେ ଗିଫ୍ଟ ବି ନାଇଁ ମିଲି, ତାକି ଜାଣିଛି। Welcome, thank you. ଆମର ଜୟ ମା ମେଟାକାନି ମହିଳା ଦଣ୍ଡ ନୃତ୍ୟ ରୀନାବାଣୀ ଅଫିସିଆଲକେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରୁନ୍। ଅନାଟନ ଢୁଲିଆ ତ ନାଇଁ ନା, ତାର ବଟନ୍ ଦବାଟା କହିଥିତା, ବଟନ୍ଟା ମୋ ଆଡ଼େ ଟିକେ ଦବେଇ। Bye bye.